ଇଟା କେନ୍ତା କପ୍ ଥିଲା ଯେ ଚା ନି ପିଇକିନା କପ୍‌କେ କତି କତି ଖାଇଦେଲି। ହେଲୋ ସାଙ୍ଗମାନେ, ତମେ ଯେନ୍ତା ଜାନିଛ କି ମୁଇଁ ଯାଇଥିଲି ବିଶାଲ ମେଗା ମାର୍ଟ, ଆର୍ ସେନୁ ମୁଇଁ ବହୁତଟେ ଜିନିଷ୍ ଦେଖିଥିଲି। ପ୍ରିଭିୟସ୍ ଭିଡ଼ିଓ ଯେନ୍‌ମାନେ ନି ଦେଖବା ଦେଖିଦିଅ। ଗଲା ପରେ ଏତ୍କି ରକମର୍ ବେଗ୍ ଦେଖିଲି ଯେ ଗୁଟେ ବେଗ୍‌କେ ଧରିକିନା ଷ୍ଟାଇଲ୍ ବି ମାରି ଦେଖିଲି, ବାକି ଏନ୍ତା ଛିତ୍ରି ମୁଡ଼ିରେ ଷ୍ଟାଇଲ୍ ମାରଲେ ଭଲ୍ ଦିସ୍ବା। ଇ ପର୍ପଲ୍ କଲର୍‌ର ବେଗ୍‌ଟେ ବି ଭଲ୍ ଲାଗୁଥିଲା, ସ୍ପେସିୟସ୍ ଥିଲା। ଆଉ ଛୁଆମାନଙ୍କର୍ ଡ୍ରେସ୍, ଛୁଆମାନଙ୍କର୍ ପର୍ସ ମାନେ ବି ବହୁତ କ୍ୟୁଟ୍ କ୍ୟୁଟ୍, କଲା ଭାଲୁ ବାଲା ପର୍ସ, ଧଲା ଭାଲୁ ବାଲା ପର୍ସ, ଯେନ୍ତା ଦିଶୁଥିଲା ଯେ ଡରାବନା ଲାଗୁଥିଲା। ଖାଲି ମୁଡ୍ ଗୁଟେ ଥିଲେ ଭଲ୍ ଦିସ୍ବା କେଁ କହ। କାଣା ରେ ମତେ ଡରୁଛୁ? ଜୀବନରେ ମତେ କିଏ ଡରେଇ ନି ପାରବାର୍। ଚପଲ ସାରେ ଦେଖସି ବୋଇଲି, ଅଫର୍ ଚାଲିଥିଲା କି। ଫିର୍ ପିଲା ଲୋକର୍ ଫ୍ଲୋର୍‌କେ ପଲେଇ ଆସ୍ଲୁ ବୋ, ଦେଖିଦେଲି 99 ଟଙ୍କାରେ ବି ଡ୍ରେସ୍ ମିଲୁଛେ, ଟି ସାର୍ଟ ମାନେ ବଢ଼ିଆ ବଢ଼ିଆଟା। ତାରପରେ ଦେଖଲି କି ଝିଅମାନଙ୍କର୍ ଫ୍ରକ୍ ମାନେ ଏତେ ସୁନ୍ଦର ଥିଲା ଯେ ମୁଇଁ ଛୋଟ୍ ଥିଲା ବେଲେ କେନ୍ତା ନି ମିଲୁଥେ ବୋଲି ଭାବି ପକାଲି। ତାପରେ ପୁତଲି ଷ୍ଟଲ୍‌କେ ପଲେଇ ଆଇଲି। ଏ ବୋ, ଏଡ଼କି ବଡ଼ ପୁତଲି, ମୋର୍ ଏଡ଼େଟା ରେ, ବଢ଼ିଆ ଦିଶୁଥିଲା। ବାକି କେତେ ପୁତଲି ନେଇକିନା ଘରେ ଗଦାମି ବେଲି, ଯେନ୍ତା ଦରକାରୀ ଜିନିଷ୍ ଟିକେ ଘିନି ଯାଏସି ବେଲି, ଆଉ କିଚେନ୍ ଆକ୍ସେସରିଜ୍ ମାନେ ଦେଖବାର୍ ଲାଗି ଇନକେ ପଲେଇ ଆସ୍ଲି। ବାକି ଛୁଆମାନଙ୍କର୍ ଖେଲନା ମାନେ ଏତେ ସୁନ୍ଦର ସୁନ୍ଦର ଥିଲା, ବୋଟଲ୍, ୱାଟର୍ ବୋଟଲ୍, ଛୋଟୁ ଛୋଟୁ ଚେୟାର, ତାୱା ନୁ ଆରମ୍ଭ କରି କରି ଚା ଛନା ତକ୍ ସବୁ କିଛି ଇନ ଆଭେଲେବଲ୍ ଥିଲା। ଏତେ ସାମାନ ଅଛେ ଆର୍ ହଜବେଣ୍ଡକେ ଧରିକିନା ଫେର୍ ଆଇଛେଁ, ଆର୍ ଘିନିଘିନା କିନା ନି ନେମି ବଇଲେ ମୋର୍ ମନ୍ ହେଲେ ବୁଝବା କେଁ କହ। ସେଥିର୍ ଲାଗି ବଲିକିନା ନିକେଁ ଯେତେ ଯାହା ସାମାନ ପାଇଲେ କିନି ଗୁଟ୍ ଗୁଟ୍ କରି ଭର୍ତେଲ୍ ଗଲିନ, ପଛେ ମୁଡ୍ ବଦଲେଇବା, ଘିନିଘୁନା ନି ଦେଲେ କେନ୍ତା କର୍ମି ବୋଲିକରି। ଆର୍ ଇ କଫି କପ୍ ଦୁଇ ଚାର୍ଟା ଆନ୍‌ଲି। ଗିଫ୍ଟ ପର୍ପଜ୍ ଲାଗି ବି ବହୁତ ସାରା ସାମାନ ଅଛେ। ଆଉ ପ୍ଲାଷ୍ଟିକ୍ ବାଉଲ୍ ଥିଲା, ଛଅଟାକେ 80 ରୁପିଜ୍ ଏନ୍ତା କିଛି ଥିଲା। ପ୍ରାଇସ୍ ମାନେ ଦେଖି ଦେଖି ଘିନି ପକାବ। ଆଉ ଏଇଟା ବି ଗୁଟେ ସୁନ୍ଦର ବୋଟଲ୍ ଥିଲା ଯେ ପ୍ରାଇସ୍ ଟିକେ ହେଭି ଥିଲା। ଆଉ ଏଇଟା ମସଲା ଡବା ଥିଲା, ପ୍ଲାଷ୍ଟିକ୍‌ର, ଷ୍ଟିଲ୍‌ର ବି ଥିଲା, ରଙ୍ଗୋଲି ଡବା ମାନେ ବି ଥିଲା। ଚାରିଟା ବାଲା ଆଇସ୍କ୍ରିମ୍ ଷ୍ଟାଣ୍ଡ, ଚକା ଗୁଡୁ ଗୁଡୁ ଗ୍ୟାସ୍ ଷ୍ଟାଣ୍ଡ, ଇଟା ଦେଖିପାରୁଥିବ ଅଣ୍ଡା ସିଝା ଯନ୍ତ୍ର ଥିଲା। ମୁଇଁ ଅଣ୍ଡା ଖାଇବାଟା ଛାଡ଼ିଦେଲି ନା, ସେଥିର୍ ଲାଗି ନି ଆନି, ନି ହେଲେ ବେଟି ଆନିଥିତି। ଇଟା ଏୟାର ଫ୍ରାୟର୍, ତେଲ୍ ମସଲା ଯେନ୍ ମାନେ କମ୍ ଖାଉଛ, ଇଟା ଠିକ୍ ଅଛି ତାଙ୍କର୍ ଲାଗି। ଇଣ୍ଡକ୍ସନ୍ ମାନେ ବି ଅଛେ, ଆଉ ଗଦି ମାନେ ବି ଅଛେ। ମୋର୍ ଘିନାବିକା ଦେଖିକରି ତାକର୍ ମୁଡ୍ ଗରମ୍ ହେଇଗଲା। ଗରମ୍ ମୁଡ୍ ହଉ, ଥଣ୍ଡା ମୁଡ୍ ହଉ, ଦୁଃଖେ ହଉ, ସୁଖେ ହଉ, କାର୍ ନିକେ ପଲେଇ ଆସନ୍, ଚା ନିକେ ପଲେଇ ଆସନ୍। ଚା ଟିକେ ପିଇଦେଲେ ମୁଇଁ ବି ବିସ୍କୁଟ୍ କପ୍ ବାଲା ଚା ପହେଲା କରି ପିଇ ଦେଖିଲି ଯେ ପଡ଼ତେଲ୍ ଗଲା। ବିସ୍କୁଟ୍‌କେ ବି କତରି କତରି ଖାଇ ଦେଖିଲି ଯେ ହେତେ ଟେଷ୍ଟ ନି। ଜାଣା ହଉ କି ନି ହଉ ବା, ମୋର୍ ତ ବଢ଼ିଆ ସପିଂ ହେଇଗଲା। ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦିଅ।